ଚାଲ, ଚାଲ ହିଆଡ଼କେ। ହଏ ଯେ, ପଛେ ଗଲା ବେଲେ ଘିନମା ନା। ଗଲା ବେଲେ ଘିନମା। ଗଲା ବେଲକେ ସିନା କରୁଛି ତ। ଯେ କିଏ କରବାର୍ ଲାଗି ନି ଥି ଯେ। ମୋର୍ ମାମୁଁ ଘରକେ କହିଦେବ, ଆଇଥିଲେ କହିକରି। ହେ ଗୋ, କହିଦେବ। ନି ଯାଉନ ଇହାଦେ। ବର୍ଷା ହେବା ଫେର୍। ଇଆଡ଼େ ଟିକେ ଦେଖିଯିମା ଆସ। ହଁ ତ। ସିଆଡ଼କେ ବୁଲି ଯିମା। କେନ୍ ଆଡ଼େ? ତମେ। କେନ୍ଟା? ମୋର୍ ଆଡ଼େ ଟିକେ ଦେଖ। ଭିଡିଓ ଆଜ୍ଞା। ହଁ, ବନ୍ଦ କରିଦିଅ। ତୁଇ ଚାଲ୍, ତୁଇ ଚାଲ୍। ତୁଇ ଯା। ଆଉ ଫଟୋଟା ଉଠେଇଦେବେ। ପଡ଼ବ। ଗୁଡ଼ୁ ମୁଡ଼କେ ନି ଆବାର୍ ନା। ଫଟୋଟେ କରିଦେବେ। ଫଟୋଟେ କରିଦେବେ। ହଁ, ହେଲା ଯେ। ଫଟୋ ହେଲା? ଫଟୋ ବାର୍ କର୍ମି ତେନ୍।